ସୋନପୁର ପାଖେ ମହାନଦୀର ମଝାତି ଅଛେ ଲଙ୍କେଶ୍ୱରୀ ମନ୍ଦିର। ଲଙ୍କାଗଡ଼ର ଦେବୀ କୌଶଳ ରାଜ୍ୟକେ କେନ୍ତା ଆଇଲି, କାଣା ରହିଛି ଲଙ୍କେଶ୍ୱରୀ ମାଙ୍କ ରହସ୍ୟ, ଆସୁନ୍ ଜାନ୍ମା ଏ ଭିଡ଼ିଓରେ। ତ୍ରେତୟା ଯୁଗରେ ଭଗବାନ ରାମ ଲଙ୍କାଧିପତି ରାବଣକେ ମାରିକରି ମାତା ସୀତାଙ୍କୁ ଉଦ୍ଧାର କରିଥିଲେ ଆଉ ଲଙ୍କାକେ ଜୟ ବି କରିଥିଲେ। ତ ନିୟମ ଅନୁସାରେ ଯେନ୍ ରାଜାକେ ପରାଜିତ କରିଥିସନ୍, ସେ ରାଜ୍ୟର ଗଡ଼ଦେବୀକେ ନିଜର ରାଜ୍ୟକେ ଆନସନ୍। ତ ସେଥିର୍ଲାଗି ଭଗବାନ ରାମ ବି ଲଙ୍କାଗଡ଼ର ଗଣଦେବୀ ମା ଲଙ୍କେଶ୍ୱରୀଙ୍କୁ ତାଙ୍କ ରାଜ୍ୟକେ ଆନିଥିଲେ। ଭଗବାନ ରାମ ଯେତେବେଲେ ଲଙ୍କାନୁ ଅଯୋଧ୍ୟାକେ ଫିରଲେ, ସାଙ୍ଗେ ମା ଲଙ୍କେଶ୍ୱରୀକେ ବି ନେଇକିରି ନିଜର ରାଜ୍ୟକେ ଆସିଲେ ଆଉ ନିଜର ରାଜ୍ୟରେ ସ୍ଥାପନା ବି କଲେ। ଭଗବାନ ରାମଙ୍କ ପରେ ତାଙ୍କର ଦୁଇ ପୁତ୍ରରେ ତାଙ୍କର ରାଜ୍ୟକେ ସମାନ ଦୁଇ ଭାଗରେ ବାଣ୍ଟି ଦିଆଗଲା, ଉତ୍ତର କୌଶଲ ଆର୍ ଦକ୍ଷିଣ କୌଶଲ ହିସାବେ। ଉତ୍ତର କୌଶଲ ଲବକେ ଦେଲେ ଆଉ ଦକ୍ଷିଣ କୌଶଲ କୁଶକେ ଦେଲେ। ସେତେବେଲେ ଉତ୍ତର କୌଶଲ ଅଯୋଧ୍ୟା ନାଁରେ ନାମିତ ହେଇସାରିଥିଲାନ ଆଉ ଦକ୍ଷିଣ କୌଶଲର ରାଜା ହେଲେ କୁଶ। ଆଉ ସେ ତାଙ୍କର ବଂଶର ମର୍ଯ୍ୟାଦା ରଖିକରି ମା ଲଙ୍କେଶ୍ୱରୀକେ ନିଜର ରାଜ୍ୟରେ ଆନିକରି ସ୍ଥାପନା କରିଥିଲେ, ଯେନ୍ଟାକି ଇହାଚିନି ସୋନପୁର ଜିଲ୍ଲାରେ ଅଛେ ଆଉ ମହାନଦୀ ମଝାଥି ଅଛି। ଐତିହାସିକ ମତ ଅନୁସାରେ ଆଗରୁ ମା ଲଙ୍କେଶ୍ୱରୀ ଓ ତାଙ୍କର ସାଥୀ ଭଉଣୀ ପ୍ୟାନ୍ ଭିତରେ ରହୁଥିଲେ। ପ୍ୟାନ୍ ଭିତରେ ଗୋଟେ ମନ୍ଦିରଟେ ଥିଲା, ସେନ ରହୁଥିଲେ। ପୂଜାରୀ ସବୁଦିନ ସେ ମନ୍ଦିରକେ ପୂଜା କରି ଯାଉଥିଲେ। ଆଉ ଦିନେକର କଥା, ପୂଜାରୀ ପୂଜା କରି ଯାଇଥିଲେ ଆଉ ଯେତେବେଲେ ପୂଜା କରିକରି ଫିରଲେ, ଦେଖିଲେ ଯେ ସେ ଯେନ୍ ଗଡ଼ୁଟେ ଆନିକରି ଆସିଥିଲେ, ସେ ଗଡ଼ୁଟା ଛାଡ଼ି ଯାଇଛନ୍। ତ ସେ ସୋର କରିକିରି ଫେର୍ ଥରେ ସେ ଭିତରକେ ଗଲେ ଆଉ ସେନ ଦେଖବାର୍କେ ପାଇଲେ ଯେ ତାଙ୍କର ସାଥୀ ଭଉଣୀ ଭୋଗ ଖାଉଛନ୍। ତ ଏସବୁ ଦୃଶ୍ୟ ଦେଖିକରି ସେମାନେ ଟିକେ ଲାଜେ ହେଇଗଲେ, କିଏ ଆମକୁ ଦେଖୁଛେ ବୋଲିକିରି। ତ ସେତେବେଲେ ମା ଲଙ୍କେଶ୍ୱରୀ କହିଲେ, ନେ ତୋର ଗଡ଼ୁକେ ଆଉ ଇଠାନ୍କେ ତୁଇ ପୂଜା କରି ନା ଆସବୁ। ଏ ଗଡ଼ୁ ଯେନ ପଡ଼ବା, ତୁଇ ସେନ ମନ୍ଦିର ସ୍ଥାପନା କରି ପୂଜା କରବୁ। ବର୍ତ୍ତମାନ ଯେନ ମନ୍ଦିର ଅଛି, ମହାନଦୀ ଭିତରେ ଗୋଟେ ପଥର ଉପରେ ସେ ଗଡ଼ୁଟା ପଡ଼ିଥିଲା, ଯେନକି ବର୍ତ୍ତମାନ ମା ଲଙ୍କେଶ୍ୱରୀଙ୍କର ମନ୍ଦିର ଅଛି। ଆଉ ଏଇଟା ହଉଛି ମା ଲଙ୍କେଶ୍ୱରୀଙ୍କର ରହସ୍ୟ। ଆଉ ପ୍ରତି 2 ବର୍ଷେ ଥରେ ଏଠାନେ ମାଙ୍କର ଯାତ୍ରା ହେସି। ଚୈତ ମାସର 2 ନମ୍ବର ମଙ୍ଗଳବାର କି ଇନ ପୂଜା ହେସି। ତ ଏଇଟା ଥିଲା ମା ଲଙ୍କେଶ୍ୱରୀଙ୍କର ରହସ୍ୟ। ତ ଭିଡ଼ିଓ ଯଦି ଭଲ ଲାଗଲା, ତ ଭିଡ଼ିଓକେ ଲାଇକ୍ କରବେ ଆଉ ସେୟାର ବି କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନା ଭୁଲବେ। Thank you.